କାକେ ମୁଡ଼ିଆ ମାରୁଥିଲୁ? ଆଏଁ? କାକେ ମୁଡ଼ିଆ ମାରୁଥିଲୁ? ମୁଇଁ ମୋର୍ ମା'କେ ମୁଡ଼ିଆ ମାରୁଥିଲି। ତୋର୍ ମା କେ, ତୋର୍ ମା ତ ନିନ, ତୋର୍ ବୁଆ ନିନ, ତୋର୍ କକା ନିନ, ଆଉ କାକେ ମୁଡ଼ିଆ ମାରୁଥିଲୁ? ମୁଇଁ ଏ ମା ମାଏଟ୍‌କେ ଏଥିର୍ ଲାଗି ମୁଡ଼ିଆ ମାରସି ଯେ ଆମର୍ ମା ମାଏଟ୍ ଉପରେ ଇ ଗଏଛ୍ ଖୁଟ୍, ନୟା ନଲା ସବୁ କିଛି ଅଛେ। ଆଉ ଇନୁ ଆମର୍ ଗାଁଟା ଆରମ୍ଭ ହଉଛେ। ହେଥିର୍ ଲାଗି ମୁଇଁ ବିଦେଶନୁ ଯେଭେ ଆସ୍ଲେ ଇନୁ ମୁଡ଼ିଆଟେ ମାରସି, ଜୁହାରଟେ କରସି, ଆଉ ଏତ୍‌କେ ମୁଇଁ ଘରକେ ଯାଏସି। ହଁ, ଯାଉ ତନେ, ଠିକ୍। ଯାଉ। ଇମାନେ ଆମର୍ ସମଲେଇ ଗୁଡ଼ି ଝାଙ୍କର୍, ଇନେ ରହିକରି ପୂଜା ପାଠ ଇନେ କରସନ୍, ମା ସମଲେଇଙ୍କୁ ପୂଜା କରସନ୍, ଆଉ ଇନେ ରହେସନ୍। ଜୁହାର ଝାଙ୍କର୍। ଇହାଦେ ଆଇଲ ବାବୁ? ହଁ, ଇଟା ଏଖେନ୍ ଆମେ ଆସ୍ଲୁ। ହଁ, ଖାଇ ଆଇଛ? ହଁ, ନୂଆ ଖାଇବାର୍ ଲାଗି ଇଟା ଆସିଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ପୂଜାରୀ, ହଁ। ହେ ଧାନ୍ କାଁ କରବ? ଇଟା ଘର୍ ଘର୍ ଏଖେନ୍ ବାଣ୍ଟି ବାହାରୁଛେଁ ଇଟା। ନୂଆ ଚରା ଦେମି। ଓହୋ, ଏ ନୂଆଖାଇର୍ ଲାଗି? ନୂଆଖାଇର୍ ଲାଗି। ଓ, ହେଥିର୍ ଲାଗି ଇଟା ଘର୍ ଘର୍ ଦେବ ନୂଆ ଧାନ୍? ନୂଆ ଧାନ୍। ସମସ୍ତେ ନୂଆ ଖାଇବାର୍ ଲାଗି? ନୂଆ ଖାଇବାର୍ ଲାଗି। ଓ, ଠିକ୍ ଅଛେ। ଏଖେନ୍ ବିଶ୍ୱାସ କଲ ତ? ଆମର୍ ଗାଁ ଥି ଏନ୍ତା ସମସ୍ତେ ଗାଁ ମା ମିଶିକରି ଆମେ ନୂଆ ଖାଏସୁଁ, ଆଉ ପୂଜାରୀ ଏନ୍ତା ଘର୍ ଘର୍ ଯାଇକରି ବଢ଼େ ଦିନୁ ନୂଆ ଧାନ୍ ଦେସନ୍, ଆଉ ସେଟା ଆମର୍ ପୂଜା ହେସି, ତାପରେ ଆମେ ନୂଆ ଖାଏସୁଁ। ଏଖେନ୍ ଜାନଲ ତ? ହଁ, ହଁ। ହଉ, ଆମେ ଯାଉଁ। ହଁ, ଯାଅ। ଦଦା। ଜୁହାର। ରହ ନ ହୋ, ମୁଇଁ ଜୁହାର କରି ସାରସି, ଏତ୍‌କେ ତମେ କରବ। ତୁଇ ତ ସବୁନେ ଜୁହାର କରୁଥିବୁ, ପହେଲା ମତେ ହେଲେ ଜୁହାର କରିକି ଦେ। ଯେ ଜୁହାର କଲେ କାଣା ହେବା? ହେଁ? ଜୁହାରଟା କାଣା ସରିଗଲା ଜିନିଷ୍ ହେ? ତୁଇ ଜୁହାର କଲେ ଯେନ୍ଟା, ସେ ଜୁହାର କଲେ ସେଟା। ହେ, 100 ଥର କଲେ ବି ହେଇ ଗୁଟେ, ଆର୍ ଥରେ କଲେ ବି ସେଇ। ହେଁ? ଆରୁ ଇଟା ସେ ଆମର୍ ଗୌରର୍ ପୁଅ କା ବି ଦିଶୁଥିଲା। ଆଚ୍ଛା, ଆଚ୍ଛା। ହଁ, ବାବୁ, ତୋର୍ ସେ କାମ କଲା ଜାଗାନୁ ତୁଇ କେଭୁଁ ଆଇଲୁ ନ? ଇଟା ଏଖେନ୍ ଆସୁଛେଁ ଦଦା। ଇହାଦେ ଇଟା ନୂଆଖାଇ ଲାଗି ଆସ୍ଲୁ? ହଁ, ହଁ, ଇଟା ନୂଆ ଖାଇବାର୍ ଲାଗି ଇଟା ଆସିଛୁଁ। ଆଚ୍ଛା, ଆଚ୍ଛା। ଯେ ତୋର୍ ସାଙ୍ଗେ ଯେନ୍ ଇ ଛୁଆଟା ଆଇଛେ, ଇଟା କିଏ ଗୁଟେ? ଇଟା? ହଁ। ଇଟା ଆମର୍ ମାଲିକ୍ ଅନ୍, ଆମର୍ ଠିକାଦାର ଅନ୍। ଇଟା ପରେ ମାଲିକ୍ ଆଗୋ। ହେଁ? ଇ ଠିକାଦାର ବଲସି। ଇଟା ମାଲିକ୍? ହେ ବା, ଇଟା କେନୁ ମାଲିକ୍ ହେତା ଯେ? ତୁଇ ଭଲ୍ କରି ନାଇଁ ଜାନି ବେଲେ ଯା, ତୋର୍ କମ୍ପାନୀନୁ ପଚରେ ଆଗୋ। ଇଟା ମାଲିକ୍ ଆଏ କି ଠିକାଦାର ଆଏ କି ତାର୍ ଛୁଆ ଆଏ? ଦଦା, ହଁ। ଇଟା ପ୍ରକୃତରେ ଇଟା ମାଲିକ୍ ଆଏ, ଇ କଥାଟା କେହି ବିଶ୍ୱାସ ନାଇଁ କରନ୍। କିନ୍ତୁ ପ୍ରକୃତରେ ଇଏ ଆମର୍ ମାଲିକ୍ ଅନ୍ ଆର୍ ଠିକାଦାର ବି ଅନ୍। ଯା ବୋ, ମୋର୍ ଖରାପ ହେଲା ବୋ, ଇ କଥା କହେସୁ। ଇ ଗାଁକେ ତୁଇ ଆଇଛୁ ବୋଲି କରି ହେତ୍କି ଦୂର ଆମକେ ଠକି ଦବୁ? ଇଟା ମାଲିକ୍ ଭାଇ ଦିଶୁଛେ। ପ୍ରକୃତରେ ଅନ୍ ଦଦା। ହଁ? ହଁ। ଯା ବୋଇଲେ କାଁ କର୍ମା? ଆମେ ସତ୍ କର୍ମା ଆର୍ କାଁ? ହଁ ଦାଦା, ଆମେ ଏଟା ଯାଉଛୁଁ, ଏଟା ଏଖେନ୍ ଆମେ ଆସୁଛୁଁ, ଆମେ ଯାଉଛୁଁ ଘରକେ। ଯେ ଶୁନ୍ ତ। ହଁ। ଇମାନକେ କାହିଁ ଆନିଛୁ ଇଟା ଗାଁକେ? ଇମାନେ ନୂଆଖାଇ ବଏଲି ଆମେ ଛୁଟି ମାଗୁଥିଲେ ବେଲେ ଇଏ ଛୁଟି ନି ଦଉଥିଲେ। ବେଲେ ଆମର୍ ପଶ୍ଚିମ ଓଡ଼ିଶାରେ ବହୁତ ଧୁମଧାମ ଥି ହେସି ନୂଆଖାଇ ବଏଲି ବେଲେ ସେ ବିଶ୍ୱାସ ନି କରୁଥିଲେ। ଚାଲ ମାନେ ତମେ ଦେଖବ ଚାଲ ବଏଲି ବେଲେ ଇଟା ସେ ଆସିଛନ୍। ଆଚ୍ଛା, ନୂଆଖାଇ ଦେଖି ଆଇଛନ୍? ହଁ। ହୋ ବାବୁ, ଭଲ୍ କରି ନୂଆ ଖାଇବ, ଆମେ କେନ୍ତା ଖାଏସୁଁ ଯେ ଦେଖବ, ହଁ, ବୁଝଲ? ହଁ। ଆର୍ ତୁଇ ବି ଶୁନ୍, ବାବୁକେ ଗାଁର୍ ସବୁଆଡ଼େ ବୁଲାବୁ, ହଁ। ଆର୍ ଭଲ୍ କରି ଦେଖାବୁ, ଆମର୍ କେନ୍ତା କରି ହେସି, କେନ୍ତା କରି ଆମେ ଉତ୍ସବଟା ପାଳନ କରୁଛାଁ, ସବୁ ଦେଖବେ ଯିବେ, ବୁଝଲୁ? ହଁ। ଆର୍ ଗୁଟେ କଥା ଶୁଣିଥା, ଇ ଯାଇକରି ସେନ ଯଦି କହେବେ, ନାଇଁ, ତାର୍ ଗାଁକେ ଡାକି କରି ନେଇଥିଲା, ଆର୍ ଭଲ୍ କରି ମତେ ମାନଲେ, ଆରୁ ମୁଇଁ ତାଙ୍କର୍ ସବୁ ଦେଖଲି, ସେ ଗାଁ ଲୋକ୍ ବାକ୍ ସବୁ ଭଲ୍ ବୋଲି କହେଲେ, ଆମର୍ ଗାଁ ନାଁ ଉଡ଼ବା ବୋ। ହଁ, ବୁଝଲୁ? ହଁ। ତୁଇ ଘରକେ ଗଲୁ ନା କି ନି? ମୁଇଁ ନୁହେଁ ଯାଇ, ଏଇଟା ଆମେ ଆସୁଛୁଁ। ହେନ୍ତା ହେ? ହଁ। ହଉ, ହଉ, ଠିକ୍ ଅଛେ। ଯା, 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 ତୋର୍ ଘରକେ ଯା, ତୋର୍ ବୁଆ ଘରେ ଟାକିଥିବେ, ଯା। ଦଦା କେନ୍ତା କହେଲେ ଦେଖଲ ତ? ହଁ। ଆମେ କେନ୍ତା ନୂଆ ଖାଇସୁଁ ଯେ। ହଁ, ହଁ। ଆମେ ଯାଉଛୁଁ ଦଦା। ହଁ, ଠିକ୍ ଅଛେ, ଯା, ଯା। ମାଇଝି ପଲେଇ ଯିବା ଯେ ନୂଆଖାଇ ବନ୍ଦ କରିଦେବୁ କାଏଁ ରେ? ହେଲା, ମଦ ଟିକେ ଟିକେ ପିଉଥିଲି ବୋଲେ ମାଇଝି ପଲେଇ ଗଲା। ସରକାର ମଦ ବନ୍ଦ କରି ନି ପାରଲା, ତୁଇ ବନ୍ଦ କରବୁ? ମାଇଝି ପଲେଇ ଗଲା, ନୂଆଖାଇ ବନ୍ଦ ନି ଖୁଆ। ସବୁ କାମ ମୁଇଁ କରବି ପଛେ, ଏକଲା ନୂଆ ଖାଇବି। ଇଟା ଏବେ ଶଲା କାଁ ଏ ଶଲା ହାତ୍ ଗନ୍ଧି ଯାଉଛେ ରେ। ମାଇଝି ମାନେ କେନ୍ତା କେନ୍ତା କରି କରସନ୍ ଯେ ଭାଇ। ଆରେ କିଛି ନାଇଁ, ମାଇଝି ନି ନ ବେଲେ ସବୁ ମତେ ହି କରିକେ ପଡ଼ବା। ମଦ ସାରା ହେ। ମାଁ ଢୁକେ ଭାଇ, ଚଲ୍। ଥକି ଗଲି ରେ ବା। ଆରେ, ଇଟା ଟେକାରୁ ଏ କେଁ ଯେ? ଇଟା ମୋର୍ ସାଙ୍ଗ୍ ଏ, ସାଙ୍ଗେ ପଢୁଥିଲୁ, ଆର୍ ସାଙ୍ଗେ ଖେଲୁଥିଲୁ। ଇନେ କାଣା ଘଷା ଘଷି କରୁଛେ? ଯାଉଁ ତ ଟିକେ ପଚରା ଉଚରା କର୍ମା, ଯାଉଁ। ଆରେ ଟେକାରୁ। ହଁ? ଏ ବୁଆ, ତୁଇ ଦାଦା କେଭେ ଆଇଲୁ? ହଁ, ଜୁହାର, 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 ଜୁହାର। ଜୁହାର। ମୁଇଁ ଏଖେନ୍ ଆସ୍ଲି। ଯେ ଇଟା ତୁଇ କାଣା କରୁଛୁ ବୋ? ଇଟା ବୁଆସେନଙ୍କର୍ ସାଙ୍ଗେ ମାର୍ ଲଢ଼ଲୁ, ମଦ ଟିକେ ଲାଗି, ବେଲେ ତାକର୍ ଘର୍ ପଲାଲେ। ନୂଆ ଖାଇବି ଯେ ଘର୍ ବସୁଛେ। ତୁଇ ତ ବୋ ଟେକାରୁ। ହଁ। ସେ ଆମେ ସାଙ୍ଗ୍ ହେଉଥିଲା ବେଲୁ ତ ଖାଲି ତୁଇ ପିଉଛ ବୋ। ହେଁ, ଆମେ ବି କଥା ଲାଗୁଥିଲା ଯେ ମଦଟା ଭଲ୍ ଜିନିଷ୍ ନୁହେଁ ବୋ, ଛାଡ଼ି ଦେ, ଛାଡ଼ି ଦେ ବୋଲୁଥିଲି। ହେଲେ ବି ତୁଇ ନାଇଁ ଛାଡ଼ବା। ହେଁ? ବେଲେ ବହୁ ଘରେ ନି ପଲାବେ ଥି। ଯେ ଶୁନ୍ ତ, ମୁଇଁ ଗୁଟେ କଥା କହୁଛେଁ। କହ। ଏ ନୂଆଖାଇ ଏ, ଯେ ବାହାରେ ଥିଲେ ବି ସମସ୍ତେ ଆଏସନ୍ ଆର୍ ସମସ୍ତେ ଜାନୁଛନ୍ ଯେ ନୂଆଖାଇ ଥି ସମସ୍ତେ ଏକ୍ ହେସନ୍, ମିଶସନ୍, ଆଉ ଗୁଟେ ଜାଗାନେ ରହିକିରି ନୂଆ ଖାଏସନ୍। ଆଉ ତୁଇ ଯେନ୍ ମଦ ପିଉଛୁ, ହେ ମଦ ଛାଡ଼ି ଦେ, ଆଉ ମଦ କୁସନା ନି ପି, ବେଲେ ଘରଟା ଚଲବା। ଆଉ ତୁଇ ତୋର୍ ଶଶୁର ଘର୍ ଯା, ବହୁ ଘରକୁ ବୁଝାବୁ, ଆଉ ନିହାତି ଆଇବେ ବହୁ ଘରେ। ବୁଝଲୁ? ତୋର୍ କଥାକେ ମାନବେ। ଆଉ ସାଙ୍ଗେ ବି ରହିକିରି ତମେ ନୂଆ ଖାଇବ। ହେଲା? ତୁଇ କହୁଛୁ ବେଲେ ମୁଇଁ ଯିବି। ହଁ। ଆଉ ବୁଆସେନ୍ ଘରକେ, ହଁ, ନେଇକରି ଆଇବେ, ସାଙ୍ଗେ ନୂଆ ଖାଇବୁ। ହଁ, ନେଇକରି ଆନବୁ, ବୁଝଲୁ? ଠିକ୍ ଅଛି। ହଉ, ଠିକ୍ ଅଛି, ଆମେ ଯାଉଛୁଁ ତେନେ। ତୁମେ ଯାଅ। ହଁ। ଇଟା ମୋର୍ ବାପା। ହଁ। ବାପା, ନମସ୍କାର। ଏଖେନ୍ ଆଇଲ? ହଁ, ଏଖେନ୍ ଆଇଲୁ ବାପା, ଇଟା ଏଖେନ୍ ଆମେ ପହଞ୍ଚୁଛୁ। ବାଟେ କିଛି ଅସୁବିଧା ନାଇଁ, ସବୁ ଭଲ୍ ଭଲ୍ ତ? ହଁ, ସବୁ ବଢ଼ିଆ ବଢ଼ିଆ, ସବୁ ଭଲ୍, କିଛି ଅସୁବିଧା ନାଇଁ ହେ ବାପା। ଇଟା ଆମେ ପହଞ୍ଚୁଛୁ। ଏ ବାବୁଟା କିଏ? ଏ ବାବୁଟା? ହଁ। ଇଟା ଆମର୍ ମାଲିକ୍ ହନ୍, ଆମର୍ ଠିକାଦାର ହନ୍। ଇଟା ଆମେ ତାଙ୍କର୍ ଅଣ୍ଡରରେ କାମ କରସୁଁ। ଓହୋ। ଯେ ମା କାହିଁ ଗଲେ, ନାଇଁ ଦିଶବାର୍ ଯେ? ତୋର୍ ମା ନୂଆଖାଇ ଲାଗି ସନ୍ଧ୍ୟା କରି ଯାଇଛେ ରାମ ଘର୍ ନିକେ। ବେଲେ ସେ ଆସ୍ବା, ତମେ ଚାଲ ତ। ଓହୋ, ରାମ ଘର୍ ନି ସନ୍ଧ୍ୟା କରି ଯାଇଛନ୍ ନୂଆଖାଇ ଲାଗି? ହଁ, ଠିକ୍ ଅଛେ, ଠିକ୍ ଅଛେ ବାପା। ହଁ, ଚାଲ, ଗୋଡ଼ ହାତ ଧୁଇକିରି, ଖାଇକିରି ରେଷ୍ଟ ନବ, ହେତ୍କି ଦୂରୁ ଏଇ ତ ଥକି ଯାଇକିରି। ହଁ, ଠିକ୍ ଅଛେ ବାବା, ଠିକ୍ ଅଛେ, ଆମେ ଯାଉଛୁଁ ତେନେ। ହଁ, ଆସ। ଯାଉଛୁଁ। ଟିକଟକ୍ ବନ୍ଦ ହେଲା କି କାଁ କହୁଛୁ କହ, ମୋର୍ ଗର୍ଲଫ୍ରେଣ୍ଡ ଛାଡ଼ି ଦେଇଛେ। ଛାଡ଼ିଦେଲା। ଏ, ଶୁନ, ଶୁନ, ଗୁଟେ କଥା ଜାନଲ ନ କି? କାଣା? ଆରେ ସେ ଗୋବରର ପୁଅ ସୁଶାନ୍ତ ଆଇଛେ ବୋ ଗାଁକେ। ଚିହ୍ନିଛ କି ନି ଜାନି ତମେ? ଆରେ ସେ ଦିଲ୍ଲୀ ନେ କାମ କରୁଛେ। ଜାନଲ, ସେ କ୍ୱାରେଣ୍ଟାଇନ୍ ଥି ରହେବାର କଥା କି ନି କହ ତ? ହଁ। କାଇଁ ଜାନିଛେ କରୋନା ଫେର୍ ତାହାକେ ଧରିଥିବା। ହେ ପଲେଇ ଆଇବା। ଚલો, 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 ହମକେ ଯୋ ଆଉ ଦୁଇ ଚାର୍ ଲୋକକେ ଧରିକି ଯିବାର ଅଛି, ଚલો। ଚલો, ତାର ବୁଆକେ କହମା, ଚલો। କକା, ଏ କକା। କିଏ ବୋ? ଆରେ, ତମେ ଗୁଟେ କଥା ଶୁନ ନା କି ନି ଶୁନି? କାଣା କହୁଛେ, ଗୋବରର ପୁଅ ପରେ ଆଇଛେ ସୁଶାନ୍ତ, ଦିଲ୍ଲୀ ନେ କାମ କରୁଛେ, କେନ୍ ଜାନି ତମେ? ଆଇଛେ ତ। ଆରେ, ମନେ ଜୁହାର ଭେଟ ହେଇକି ଗଲା। କାଣା ଖବର, କେଡ଼େ ଟେନସନ୍ ଟେ ଆଇଛେ ପୁରା, କାଣା ଖବର, ସେ ତାକେ କ୍ୱାରେଣ୍ଟାଇନ୍ ଥି ରଖବାର କଥା, ଜାନଲ କି ନି? ଇନକେ ପଲେଇ ଆଇଛେ, ଦେଖ ତ, ତାକେ କେତେ କରୋନା ବି ହେଇଥିବା ତାର ସାଙ୍ଗେ, ଆମେ କାଁ ଜାନିଛୁ କାଁ କହ ତ? ହେଲେ ଚାଲ ଯିମା, ଚାଲ ତାର ବାପା କେ ଚାଲ, ମନା କର୍ମା ଚାଲ। କେତେ ନୂଆଖାଇ ତିହାର ହଉଛେ, କାଣା ହେବା, ସଭେ ମରି ଯିମା, ଜାନଲ କି ନି ଗାଁ ସାରା। ଚାଲ, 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 ଜଲଦି ଚାଲ। ଆରେ, ମୋର୍ ତ ହାଡ଼େ ସୋର୍ ନାଇଁ। ହଁ। ତୁଇ ଠିକ୍ କହୁଛୁ। ହେ, ଦିଲ୍ଲୀ ଆଡ଼େ ତ କେତେ ଲୋକ୍ ମରିଗଲେନ। କାଣା କହେମା? ମୁଇଁ କାଇଁ ଜାନେ ବୋ, ହେନ କାମ କରୁଛେ ବୋଲି। ଠିକ୍ ଅଛେ, ଚାଲ, ସବ୍ ଯିମା, ଚାଲ, ତାର ବୁଆ ନିକେ। ଚାଲ, ତାର ବୁଆ ନିକେ ଯିମା। ଜାନଲୁ କାଁ କକା? ତାକର ଗର୍ଲଫ୍ରେଣ୍ଡ ମିସ୍ କଲ୍ ଟେ ମାରି ଦେତା, ପଲେଇ ଯିତେ କାଏଁ ବୋ? ଆମର୍ ସାଥ୍ ନି ଦେବା, ଦେଖୁଛୁ? କାଣା କହେବୁ, ଏକ ନମ୍ବର ଦୁନିଆ ପରେ ବୋ। କାଣା କହେବୁ ଶଲା? ତୁଇ ବୁଝଲୁ ପୁତ୍ରା? ହଁ। ତୁଇ ଏକ ନମ୍ବର ଲୋକ୍। ହେଁ? ଏଡ଼କି ବେମାରଟେ ଗାଁକେ ଚାପି ଦେବା ଯେ ହେମାନଙ୍କର ଟିକେ ଧ୍ୟାନ ନାଇଁ ନ। ଦେଖ ତ, ହେଟା ନି ବୁଝବାର୍ ପରେ କାଣା କହେବୁ ତୁଇ ଏଟା? କରୋନା ପଲେଇ ଆଇଲା ନ, ଏଖେନ୍ ଶଲା ମରବାର୍ କେ ହେଲେ ନ, ଲେକିନ୍ ତାକର ଗର୍ଲଫ୍ରେଣ୍ଡ ମିସ୍ କଲ୍ ମାରିଦେଲା, ଶଲା ପଲେଇ ଗଲେ। ଫୋନ୍ ତ ଫୋନ୍ ମିସ୍ କଲ୍ ଦି ପଲେଇ ଗଲେ, ଦେଖୁଛୁ? ଏ ଠିକ୍ କହୁଛନ୍ ହୋ। ଚାଲ, ଚାଲ, ଯିମା, ଚାଲ। ଚାଲ, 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 ଚାଲ। ଏ ଗୋବର, ଗୋବର, ଏ ଗୋବର, ବାହାର। ବାହାର ବା ଗୋବର। ତୋର ପିଲାକେ କ୍ୱାରେଣ୍ଟାଇନ୍ ଥି ରଖି ଆନିକରି ଢୁକେଇ ଦେଇଛୁ ଘର ଭିତରେ। ତୋର ପିଲା କ୍ୱାରେଣ୍ଟାଇନ୍ ଥି ରହେତା କି ନି? କରୋନା ଭାଇରସ୍ ଆନିକରି ଗାଁ ଥି ପୁରା ଚପେଇ ଦେଲୁ ନ। ଯା, ମୋର୍ ପିଲା ବର୍ଷକ ଚାପେ ଆଇଛେ ନୂଆଖାଇ, ସେଟାକେ ମୁଇଁ ନି ପଠେ, ମୁଇଁ ଗାଁ ଥି ରହେବା, ନୂଆ ଖାଏବା। ଗାଁ ଥି ରହେବା। ଯଦି ନାଇଁ ପଠାବୁ, ତୋର୍ ଲାଗି ଗାଁ ନ ଜାଗା ନାଇଁ ନ ବୋ, ତୋର୍ ଲାଗି ନିଆଁ ପାଏନ୍ ସବ୍ ବନ୍ଦ କରିଦେମୁ, ଇ ଧୁବା ଭଣ୍ଡାରୀ ସବ୍ ବନ୍ଦ ହେଇଯିବା, ତୁଇ ବି ଗାଁ ଛାଡ଼ିକରି ପଲାବୁ। ଆଉ ତୁମେ ଏନୁ ପଲାବ, ଏନେ ପଲାବ, ଏନେ ନି ରହ କେ, ଭାଗବ ଏନୁ, ବେଡିଂ ବସ୍ତା ପ୍ୟାକ୍, ଭାଗ ଏନୁ ସଲେ। ଏଡ଼କି ବଡ଼ ଗାଁରେ ଯଦି ତୋର ପୁଅ ବେମାର ଧରିକରି ହେତ୍କି ଦୂର ଆଇଛେ, କିଏ ଜାନଛେ କାଣା ହେବା ଯେ? କିଏ ଜାନଛେ କାଣା ହେବା? ସବ୍ ମରିଯିବେ। ସବ୍ ମରିଯିବେ, ଜାନଛୁ କି ନି ଜାନି ତୁଇ? ତୁଇ ବୋଲୁଛୁ। କରୋନା ଲାଗି ଇଟା ସବୁ। ନାଇଁ ଜାନି କରି ଠକୁଛ କେଁ ହୋ ତୁମେ ଆମକେ? ଏନ୍ତା କରବ ଯେ ଥୁଡ଼େ ହେବା। ଏନ୍ତା ନାଇଁ ହୁଏ। ତୁମେ ହେଟା ନାଇଁ ଚଲେ ଆମର୍ ନେ। ଏ ବାପା, ଏମାନେ ଠିକ୍ କହୁଛନ୍, ଏ ଗାଁ ମା ଠିକ୍ କହୁଛନ୍, ଆଉ ସମସ୍ତେ ମିଶିକିରି କହୁଛନ୍। ଆଉ ମୁଇଁ କ୍ୱାରେଣ୍ଟାଇନ୍ ସେଣ୍ଟର ନିକେ ଯିବି, କାଁ ଯେ ଦେଖ, ଯେନ୍ ପ୍ରକାର କରୋନା ଆସିଛେ, ଯେନ୍ ପ୍ରକାର ମାହୋଲଟି ଆସିଛେ, ଠିକ୍ ହେ, ତାଙ୍କର ଗୁଟେ କହେବାରୁ ଆଜି ପେ, ଆଉ ସମସ୍ତେ ଜଣେ ନି କହେବାର୍, ଏ ଗାଁ ମା ସମସ୍ତେ ମିଶିକିରି କହୁଛନ୍। ଆଉ ଦେଖ, ତମେ ପ୍ରତିବର୍ଷ ଏନେ ମାନେ ମିଶିକିରି ଗାଁ ମାନେ ଥାଇକିରି ନୂଆ ଖାଉଛ, କେତେ ଖୁସି ସେ। ଆଉ ମୁଇଁ ଇନକେ ଆସିଛେଁ ବୋଲିକିରି ମୋର୍ ଲାଗି ତମେ ନୂଆ ନି ଖାଇବ, ଏତକର ସାଙ୍ଗେ ଝାମେଲା ହେବ, ପଡ଼ତି ହେବ, ଏଟା ଠିକ୍ ନୁହେଁ ବାପା। ଏକ ନମ୍ବର, ତୋର୍ ପୁଅ ଏକ ନମ୍ବର କଥା କହିଛେ। ଏମାନେ ଯେନ୍କେ ନେବେ, ଯେନ୍ କ୍ୱାରେଣ୍ଟାଇନ୍ ସେଣ୍ଟର ନିକେ ନେବେ, ମୁଇଁ ଯିବି, ତାକର ସାଙ୍ଗେ ଯିବି ବାପା। ଆଉ 14 ଦିନର କଥା ହେ ତ, କାଣା ଅଛି? ଫେରିକେ ତମର ଘରକେ ନାଇଁ ଆସେ ମୁଇଁ। ମୁଇଁ ଯାଉଛେଁ ବାପା। ଚଲ, ଯେନ୍କେ ନେବ, ଚଲ। ଚଲ, ଚଲ। ଚଲ, ଯେନ୍କେ ନେବ, ଚଲ। ଚଲ, ତୋର୍ ପୁଅ ବୁଝଲା। ଚଲ, ଚଲ, ତୁଇ ସିନା ବୁଝାବୁ। ପାସେ ନିଅ, ଚଲ, ଦୂରେଇ ଚଲ, ଚଲ। ଆଦେ ଭାତ୍ ନିଅ, ଖାଇବ। ହଁ, ହଁ, ହଁ। ଯାଅ, ଖାଇ ଖୁଆ ପକା ମାନେ। କାଣା ଭାବୁଛୁ ଗୋ? ହେଁ? କାଣା ଭାବୁଛୁ? ମୁଇଁ ଇଟା ଭାବୁଛେଁ, ଆମେ ଇ ଗାଁକେ ଆସିଥିଲା, ଆପଣଙ୍କୁ ମୁଇଁ ଏନ୍କେ ଆନିଥିଲି ନୂଆ ଖାଏମା ବୋଲିକିରି, କିନ୍ତୁ ନୂଆ ନାଇଁ ଖାଇ ପାରଲା। ଏଖେନ୍ ଲକଡାଉନ୍ ଥି ଆମେ ଇନେ ଅଛୁଁ। କେନ୍ ପ୍ରକାର ଇଟା ଅସୁବିଧାଟେ ହେଲା ଯେ କିଏ ଜାନେ। କେତେ ଆମେ ଗଲା ବର୍ଷେ ଆମେ କେନ୍ତା ନୂଆ ଖାଇଥିଲୁଁ, କେତେ ଖିରି, ପୁରୀ, ମଡ଼ା, ସୁଆଁଲି ସବୁ ହେଇଥିଲା। ଆମର୍ ଘରର୍ ସାଙ୍ଗେ ମିଶିକିରି ଆମେ ନୂଆ ଖାଇଥିଲୁଁ। କିନ୍ତୁ ଏଖେନ୍ କ୍ୱାରେଣ୍ଟାଇନ୍ ସେଣ୍ଟରରେ ଆମେ ଇଟା ପଡ଼ିଛୁଁ। ଆଉ ଏଖେନ୍ ଇ ସୁଖା ଭାତ୍ ଆଉ ଦାଏଲ୍ ଟିକେ ଆମେ ଖାଉଛୁଁ। କେନ୍ତା ଲାଗୁଛେ ମତେ, ସେ ଆଘଲିର୍ କଥା, ଗଲା ଥରର୍ କଥାକେ ମୁଇଁ ଭାବି ଭାବି ମତେ ହେନ୍ତା ଲାଗୁଛେ, ମତେ ଦୁଃଖ ଲାଗୁଛେ। ଯେ କିଛି ନି ହେ, ଆର ବର୍ଷ ଫେର୍ ଆଏମା ନୂଆଖାଇ ତି, ଏଖେନ୍ ତ ଖାଉଁ। ହଁ, ଫେରି ଆସ୍ମା। ହଁ। ଫେରି ଆସ୍ମା, ଫେରି ଆସ୍ମା।